ବଦହଜମି, ଏସିଡିଟି, ପେଟ ଗରମ, ଏ ସବୁ ଯାର୍ ବି ରହୁଛେ କିନି, ସେମାନଙ୍କର ଲାଗି ମୁଇଁ ଗୁଟେ ବହୁତ ସୁନ୍ଦର ଜିନିଷଟା ଆଜି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଏଇ ଜିନିଷଟା ବନେଇକିରି ଖାଇ ଦେଖବେ, ଆରାମ ଲାଗ୍ବା ଆଉ ବହୁତ ଜଲ୍ଦି ଭଲ୍ ଲାଗିଯାଏସି। ତ ଫାର୍ଷ୍ଟ ନେଇଗଲି ପୋଦିନା ପତ୍ର, ଯେନ୍ଟାକି ଫ୍ରେଶ୍ ଫ୍ରେଶ୍ ପୋଦିନା ପତ୍ର ମୋର୍ ଗାର୍ଡେନରୁ ଆଣିଥିଲି। ଆଉ ସେଥିରେ ଦେଇଦେଲି କିଛି କଞ୍ଚା ଲଙ୍କା ଆଉ କିଛି ମାନେ ପୁରା କଅଁଲିଆ ଅମୁଲ, ଆଉ ସେଥିରେ ଦେଇଦେଲି କିଛି ରସୁଣ କୁଲା ଛଡ଼େଇକରି ଆଉ ଅଦା ପେଷ୍ଟ ଦେଇଗଲି। ଆଉ ସବୁକେ କିନି ଭଲ ଭାବରେ ଦେଖୁନ୍, ମୁଇଁ ଏଟାକେ ଚଟନି ବନେଇ ଦଉଛେଁ। ଆଉ ସ୍ୱାଦ ଅନୁସାରେ ଲୁଣ ଦେବେ ଆଉ ଚିନି ଦେବେ। ଆଉ ଚିନି ଯାହାକେ ବନେଇ ଲାଗି, ଯେନ୍ମାନେ ଖଟାଟା ଖାଇବାର୍ ଲାଗି ଚାହିଁବେ, ତ ଆପଣମାନେ ସେ ଅନୁସାରେ ମାନେ ଚିନିକେ ବନ୍ଦ କରିଦେବେ। ଆପଣମାନେ ଚଟନିକେ ବାଟି ନେବେ। ଆଉ ଚଟନିର ସାଙ୍ଗେ କିନି ଆପଣମାନେ ଚାହିଁଲେ ସାଧା ପାଣିରେ ବି ଯଦି ଚଟନିକେ ଗୁଲି ଦେବେ ଆଉ ଗୁଟେ ଗ୍ଲାସ୍ ପିଇବେ ବୋଇଲେ ପେଟ ଥଣ୍ଡା ରଖବା, ଏସିଡିଟି ନି ହୁଏ, ତାର ସାଙ୍ଗେ ସାଙ୍ଗେ ଯାହା ବି ଖାଦ୍ୟ କିନି ସାଙ୍ଗେ ସାଙ୍ଗେ ହଜମ ବି ହେଇଯିବା। ତ ଯେହେତୁ ଛୋଟ ଦିନ ହେଲାନ, ମାନେ ଶୀତ୍ ଦିନରେ ଆଉ ଡାଇଜେଷ୍ଟ ବି ବହୁତ ଜଣ କରି ନି ପାରନ୍, ତ ଇ ଚଟନିଟା କିନି ନିହାତି ବନାବେ ଘରେ ଆଉ ସବୁବେଲେ ୟୁଜ୍ କରବେ, ଦେଖିବେ ବହୁତ ହି ବଢ଼ିଆ ଚଟନିଟେ। ଆଉ ଇ ଚଟନି ଆମ ଘରେ ଏତକନ୍ ଶୀତ ଦିନ ହେଲାନ, ଏତକନ୍ ପ୍ରାୟ ମୁଇଁ ବନାମି। ଆଉ ଗାର୍ଡେନରେ ମୁଇଁ ସେଥିର ଲାଗି ପୋଦିନା ଗଛ ବି ଲଗେଇଛେଁ। ଆଉ ଫ୍ରେଶ୍ ଫ୍ରେଶ୍ ପୋଦିନାର ସାଙ୍ଗେ କିନି ଇ ଚଟନି ମସ୍ତ ବନସି। ଆଉ ଇ ପୋଦିନା ପତ୍ରଟା କିନି ମେଡିସିନରୁ ବି ପୁରା ବହୁତ ବଢ଼ିଆ କାମ ଦେସି। ଆଉ ଇ ଚଟନିର ମୁଇଁ ୟୁଜ୍ କାଣା କରୁଛେଁ ଦେଖୁନ୍, ମାଟି ହାଣ୍ଡିର ପଖାଳ ବାଢ଼ିଦେଲି, ସେଥିରେ କିଛି ଲେମ୍ବୁ ଏଇଟା ଚିପୁଡ଼ି ଦେଲି, ଆଉ ସେଥିରେ ଚଟଣି ବି ଦେଇଦେଲି, ଲୁଣ ଦେଇଦେଲି, ଆଉ ସବୁକେ ଭଲ ଭାବରେ ମିକ୍ସ କରିନେଲି। ରେଡି ହେଇଗଲା ମେଡିସିନ ଟାଇପର ଗୁଟେ ପଖାଳ। ଆଉ ଏଇ ପଖାଳଟା ବନେଇଛେ ମୁଇଁ ସ୍ପେଶାଲି ମୋର୍ ହଜବେଣ୍ଡଙ୍କର ଲାଗି, କାରଣ ହଉଛି ତାଙ୍କର ଟିକେ ପେଟ ଗରମ ହେଇଯାଇଛି। ଆଉ ପେଟ ଗରମ ହେବାଟା ସ୍ୱାଭାବିକ ବି, ବହୁତ ଜଣଙ୍କ ଶୀତ ଦିନରେ ପେଟ ଗରମ ହେସି। କାଁ ହେଲା ବୋଇଲେ ଆମେ ସମସ୍ତେ କମଲ ମାନେ ଗରମର ଲାଗି ଉଢ଼ିଥିସୁଁ, ତ ଗରମ ଲାଗ୍ବା ତ ଲାଗ୍ବା ବଡି, ବାକି ତାର ସାଙ୍ଗେ ସାଙ୍ଗେ ଆମର ପେଟ ମାନଙ୍କୁ ବହୁତ ଗରମ ବି ହେଇଯାଏସି। ତ ଯାହାର ବି ପେଟ ଗରମ ହଉଛେ, ଆରାମସେ ଏନ୍ତା ମାଟି ହାଣ୍ଡିର ପଖାଳ ରେଡି କରବେ, ଆଉ ତାର ସାଙ୍ଗେ ମୁଇଁ ଯେନ୍ ବତାଲି ଆପଣମାନଙ୍କୁ ପୋଦିନା ଚଟନି ବନାବେ, ଆଉ ଆରାମସେ ଦେଖିବେ ସାନିକି ଖାଇବେ, ବହୁତ ଟେଷ୍ଟି ବି ଲାଗ୍ସି ଆଉ ଦେହର ଲାଗି ବହୁତ ହି ହେଲ୍ଦି। ମୁଇଁ ତ ମୋର୍ ହଜବେଣ୍ଡଙ୍କର ଲାଗି ଏଇଟା ମାଟି ହାଣ୍ଡିର ପଖାଳ ଆଉ ତାର ସାଙ୍ଗରେ ପୋଦିନା ଚଟନି ରେଡି କରିଦେଲି, ଆଉ ସେ ଖାଇକିରି ବହୁତ ଖୁସି, ଆଉ ମୁଇଁ ତାଙ୍କର ଲାଗି ରେଡି କଲି, ପ୍ରିପେୟାର କଲି, ସେ ଖୁସି ହେଲେ, ମୁଇଁ ସେଥିର ଲାଗି ବହୁତ ଖୁସି। Bye bye.